ଦଲେଇ ବାବୁ କହେଲେ, ଆପଣ ତ ସବୁ ଜାନିଛନ୍ ଆଜ୍ଞା। ହଁ, ନାଇଁ, ସେଟା ତ ଅଛି, ଆପଣ ଜାଣିଛନ୍ ଆରୁ। କାଁ ହେଲା ଯେ ଫରେଷ୍ଟର ଦଲେଇ ଆଜ୍ଞା ରିପୋର୍ଟରଙ୍କୁ କହୁଛନ୍, ଲେଟ୍ ହେଲା ଯେ ନମ୍ବର ନାଇଁ କରି, ହେଲେ ଆପଣ ତ ସବୁ ଜାନିଛନ୍ ଆଜ୍ଞା? ନାଇଁ, ନାଇଁ, ଟୋଟାଲ ଅଛେ ଆମର 40ଟା ଫଟ କି ବସ୍ତା କିନି ଯାଉଛେ ଏଇଟା ସବୁ। ତାମାନେ ପରମିଟ୍ ଟିକେ ଲେଟ୍ ହେଲା, ସେ ଟିକେ ହରବର ହେଇଗଲା ତ ପଳେଇ ଆଇଲା ତ, ଟିକେ ଲେଟ୍ ହେଲା, ଆନଲୁ। ନାଇଁ, ନମ୍ବର ହେବା ଯେ ନାଇଁ, କାଁ ହେଇଛି କି ଲେଟ୍ ହେଲା ବୋଲିକେ ନମ୍ବର ନି କରିନ, ପଳେଇ ଆଇଲୁ କିନି। ହଁ, ନାଇଁ, ସେଟା ତ ଅଛି, ଆପଣ ଜାଣିଛନ୍ ଆରୁ। ଦେଖୁନ୍, ପିକଅପ୍ ଭ୍ୟାନ୍ରେ କେନ୍ଦୁପତର ଚାଲାନ ହେଉଥିବାର ବେଲକେ କାଁ ହେଲା ଯେ ଗାଡ଼ି ଅଟକେଇଥିଲେ ଗାଁର ଲୁକେ। ଆଜ୍ଞା, ଇଟା ସବୁବେଲେ ଚାଲିଛେ ଆଜ୍ଞା। ଏନ୍ତା ସବୁ ନଉଛନ୍, କେତେ କଷ୍ଟେ ମାନେ ତୁଲୁଛନ୍, ଆଉ ଏମାନେ ଏନ୍ତା କରି ସବୁ ହରଚାଲ କରୁଛନ୍ ସାର୍। ନୂଆପାଲି ଆଉ ବଗଡ଼ା ଆନୁଛନ୍ ବୋଲୁଥିଲେ, ବାକି ବିନା ନମ୍ବରରେ ବି କେତେଟା 26ଟା ବସ୍ତା ଧରିକି ଯାଇଛନ୍ ଆଜ୍ଞା ଏମାନେ। ସେଟା କାଣା କରିବେ ଭଗବାନ ଜାନେ ସେଟା। ମାନେ ନିୟମ କାନୁନ ଟ୍ରାନଜିଟ୍ ପାସ୍ ଧରିକି ଆଇବାର କଥା। ସବୁ ବସ୍ତାରେ ନମ୍ବର ଲାଗି ମୋହର ପିଟିକି ଆନବାର କଥା। ଆଜ୍ଞା, ବିନା ମୋହରରେ ଆନୁଛନ୍ ସବୁ ମାଲ। ବୋଇଲେ କେନେ ପାର କରୁଛନ୍ ଆଜ୍ଞା ମାନେ? ଆକ୍ଚୁଆଲି କାଣା ଅଛେ କି କେନ୍ଦୁପତର ଡିଭିଜନ ଟିଟଲାଗଡ଼ ଅଣ୍ଡରରେ ଦେଓଗାଁ ରେଞ୍ଜ ଆଏସି, ତାର ଭିତରେ ନୂଆପଲ୍ଲୀ ଫଡ଼ିରୁ ଦେଓଗାଁ ସିଜିକେ ଯାଉଥିଲା। ଆମେ ସ୍ଥାନୀୟ ଲୋକଙ୍କର କିଛି ଇନଫରମେସନରୁ ଜାନବାକେ ପାଇଲୁ ଯେ ଇତାର ଆଗରୁ ବି ଅନେକ ଥର ଏନ୍ତା ସବୁ ଚାଲାନ ହଉଛେ, ଚୋରି ଚାଲାନ କରି କରି କେନ୍ଦୁପତ୍ର ବଡ଼ ବଡ଼ କମ୍ପାନୀକେ ବିକା ଯାଉଛି। ବିଲକୁଲ ଫରେଷ୍ଟର ରେଞ୍ଜରର ବିନା ଇଥିରେ କାମଟା ହେଇ ନାଇଁ ପାରେ, କାହିଁକି ତାଙ୍କର ପରମିଟ୍ ସେମାନେ କରସନ୍, ଆଉ କୋଡ଼ିଂ ନମ୍ବରଟା ଆଇସି, ଲେବୁଲ ଥିବାର କଥା, କିନ୍ତୁ ଏଥିରେ ଦେଖିଲୁ ଯେ କୌଣସି ଟ୍ରାନଜିଟ୍ ପାସ୍ ବି ନାଇନ, କି ବସ୍ତା ମାନକେ ଲେବଲ ନାଇନ, କି ବସ୍ତାରେ କୌଣସି ନମ୍ବର ବି, କୋଡ୍ ନମ୍ବର ଲେଖା ନାଇଁ ଯିବାର। ହେଲେ ଥୋତୋ ମୋମୋ ଡ୍ରାଇଭର। ତୁମ ନାଁ କାଣା? ସନ୍ତୋଷ ରଣା। ଏଟା କାଣା ଯାଉଥିଲା ଏବେ? କେନ୍ଦୁପତର। କେନୁ କେନ୍ତି ଯାଉଥିଲା? ଏଟା ଆମର ନୂଆପାଲିରୁ ରେଞ୍ଜ ଅଫିସ ଦେଗାଁ। ଦେଗାଁ ରେଞ୍ଜ ଅଫିସ। ହଁ। କିଏ ଏଇଟା କଲେ? ହେଁ? ମାନେ କିଏ ପଠେଇଥିଲେ? ଏଟା ଫରେଷ୍ଟର ଆଜ୍ଞା, ରେଞ୍ଜର ଆଜ୍ଞା। ଫରେଷ୍ଟର ରେଞ୍ଜର। ହଁ। ରେଞ୍ଜରକେ ଫୋନ୍ କରିଥିଲ? ହଁ, ହଁ। ଟ୍ରାନଜିଟ୍ ପାସ୍ଟା ଟିକେ ଦେଖମା। ହଁ, ସେ ଆଜ୍ଞା ପହଞ୍ଚି ଦେଖିବା ପଡ଼ିବ। ଆଚ୍ଛା, ଏ ସାଙ୍ଗେ ତ ଟ୍ରାନଜିଟ୍ ପାସ୍ ସାଙ୍ଗେ ତ ଯିବାର କଥା ନା? ହଏ, ହଏ। ନିୟମ କହୁଛେ, କେନ୍ଦୁପତର ପରିବହନ ହେଲା ବେଲକେ ଫଡ଼ି, ରେଞ୍ଜ ଆର୍ ୟୁନିଟ୍ର ନାଁ ରହବାର କଥା, ନମ୍ବର ବି ରହବାର କଥା। କେନ୍ଦୁପତର ବନ୍ଧା ହେଇଥିବାର ବସ୍ତାର ଗୁଟେ ଫାଲେ କେନ୍ଦୁପତର ବନ୍ଧା ହେଇଥିବାର ତାରିଖ, କ୍ୱାଲିଟି ଆର୍ ଥାର୍ଡ ପାର୍ଟିର ଦସ୍ତଖତ ବି ରହବାର କଥା। ହେଲେ ଇନେ କିଛି ନାଇନ। 40 ବସ୍ତାରୁ 26 ବସ୍ତାରେ କିଛି ଲେଖା ନାହିଁ। ହେଲେ ଇଟା ସେ ହାତ ଲେଖା ଦଲିଲ, ଆର୍ ଦଲିଲରେ ସ୍ପଷ୍ଟ ଭାବେ ଲେଖା ହେଇଛେ, 26 ବସ୍ତା ବିନା ନମ୍ବରର, ଉପରେ ଲେଖା ହେଇଛେ ବେହେରା ବାବୁ। ଇ ବେହେରା ବାବୁ କିଏ? କେନ୍ଦୁପତ୍ର ଚାଲାନରେ ବେହେରା ବାବୁଙ୍କର କାଏ କାମ? ଶୁନୁନ୍, କାଣା କହୁଛନ୍ ଫରେଷ୍ଟର ଦଲେଇ ଆଜ୍ଞା। ଆଜ୍ଞା, ଆଜ୍ଞା। ଆମର ନୂଆପାଲିରୁ ଆମର ଯାଉଛି, ଆମର ଦେଗାଁ ରେଞ୍ଜ ଅଫିସକେ ଯାଉଛି। 26ଟା ଇଲିଗାଲ ଆକାରେ ଯାଉଥିଲା? ନାଇଁ, ନାଇଁ, ଟୋଟାଲ ଅଛେ ଆମର 40ଟା ଫଟ କି ବସ୍ତା କିନି। ଆଚ୍ଛା। ଯାଉଛେ ଏଇଟା ସବୁ, ତାମାନେ ପରମିଟ୍ ଟିକେ ଲେଟ୍ ହେଲା, ସେ ଟିକେ ହରବର ହେଇଗଲା ତ ପଳେଇ ଆଇଲା ତ, ଟିକେ ଲେଟ୍ ହେଲା, ଆନଲୁ। ଇନେ ଫର୍ମ ନମ୍ବର 7 ରହିସି, ଜାନିଛନ୍ ଆପଣ? ବେଷ୍ଟ ଭାବେ ଜାନିଥିବେ, ଫର୍ମ ନମ୍ବର 7 ନାଇନ। ରହୁଛେ ନା ସବୁ, ଯାଉଛି। ଦେଖିପାରବେ? ଫର୍ମ ନମ୍ବର 7 ନାଇନ, ଫଡ଼ିର ନାଁ ନାଇନ, ଡିଭିଜନର ନାଁ ଲେଖାଯିବାର କଥା, ରେଞ୍ଜର ନାଁ ଲେଖାଯିବାର କଥା, ୟୁନିଟ୍ ନମ୍ବର ବସେ, ଡେଟ୍ ଅଫ୍ ବାଇନିଂ ରହିସି। ହଁ, ରହିବ, ସବୁ ରହେ। ଥାର୍ଡ ପାର୍ଟିର ସିଗ୍ନେଚର ବି ରହିସି ପଛଆଡ଼େ। ହଁ, ରହିସି, ହଁ। କିନ୍ତୁ ଇନେ ନାଇନ ଯେ 26ଟା ନାଇଁ। 26ଟା ନାଇନ। ନାଇଁ, ନମ୍ବର ହେବା ଯେ ନାଇଁ, କାଁ ହେଇଛି କି ଲେଟ୍ ହେଲା ବୋଲିକେ ନମ୍ବର ନି କରିନ, ପଳେଇ ଆଇଲୁ କିନି ଆଜି। ତଦନ୍ତ ହେଲେ ଜନା ପଡ଼ବା ଦଲେଇ ବାବୁର ଦୁର୍ନୀତିରେ ଆର୍ କିଏ କିଏ ସମ୍ପୃକ୍ତ ଅଛନ୍। ପଶ୍ଚିମ ଓଡ଼ିଶାର ଟିକନିକ ଖବର ଜାନବାର୍ ଲାଗି ଦେଖୁନ୍ ଆମର୍ ଭାଷାରେ ଆମର୍ ଅଞ୍ଚଳର ଖବର ଫି ଦିନ। ଟିଟଲାଗଡ଼ରୁ ଅବିନାଶ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି, ଫି ଦିନ।